ତ ନମସ୍କାର ଚାଷୀ ଭାଇମାନେ, କାଣା ଆପଣମାନେ ବି ଭାବୁଛନ୍ କି ଆମର୍ ଅମଲ ବେଶୀ ହଉ ଆରୁ ଧାନ୍ ଗଛରେ ପିଲ୍ ବେଶୀ ଆନବାକେ ଚାହୁଁଛ ବେଲେ ଇ ଭିଡିଓଟା ଆପଣମାନଙ୍କର ଲାଗି। ତ ବହୁତ ସାରା ଚାଷୀ ଭାଇମାନେ ଭାବସନ୍ କି କେନ୍ ମେଡିସିନ୍ ପକାଲେ ଧାନ୍ ବହୁତ ଭଲ୍ ହେବା ଆଉ ପିଲ୍ ବି ବହୁତ ଆଏବା। ତ ଆପଣମାନକେ ଇ ଭିଡିଓ ମାଧ୍ୟମରେ ବତାମି କି କେନ୍ ଜିନିଷଟା ପକାଲେ, କେନ୍ ମେଡିସିନ୍ଟା ପକାଲେ ଆପଣମାନଙ୍କର ପିଲ୍ ବହୁତ ଆଏବା। ତ ଭିଡିଓକେ ଷ୍ଟାର୍ଟ କର୍ମା। ଆମର୍ ଚ୍ୟାନେଲ୍ ଯଦି ବି ନୂଆ କରି ଆଇଛେ ବେଲେ ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅ ଆଉ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି। ତ ଭାଇମାନେ, ଆପଣମାନଙ୍କର ଧାନ୍ ଯଦି ବି ରୁଇ କରି ଯଦି ବି 15-21 ଦିନ ହେଇଗଲାନ, ଆର୍ ଆପଣମାନେ ଭାବୁଛନ୍ କି 21 ଦିନ ହେଇଗଲାନ, ୟୁରିଆ ସାର୍ରେ କେନ୍ ଜିନିଷଟା ମିଶେଇ କରି ମାରଲେ ମୋର୍ ଧାନ୍ ପିଲ୍ ଦେବା ବୋଲୁଛ। ତ ଆପଣମାନକେ ଗୁଟେ ମେଡିସିନ୍ ଦେଖାମି, ଯେନ୍ଟା କି ମଙ୍ଗଳ ମୂର୍ତ୍ତି କମ୍ପାନୀର, ଯେନ୍ଟା କି ମ୍ୟାକ୍ସଲୋ। ତ ଆପଣମାନେ ତ ଜାଣିଥିବେ ଯେନ୍ଟା କି ମଙ୍ଗଳ ମୂର୍ତ୍ତିର ମ୍ୟାକ୍ସଲୋ। ତ ଆପଣମାନକେ ଇଟା ଏକଡ଼କେ ଆପଣମାନେ 2 କେଜି ମିଳିଯିବା, ଯେନ୍ଟା କି ମ୍ୟାକ୍ସଲୋ ଏକଡ଼କେ 2 କେଜି ପକାବାକେ ପଡ଼ବା। ତ ଆପଣମାନେ ଇନ କେନ୍ କେନ୍ ଜିନିଷଟା ମିଶାବେ? ଆପଣମାନେ ମ୍ୟାକ୍ସଲୋ ଯେନ୍ଟା କି 2 କେଜି ଆଏବା, ଯେନ୍ଟା କି ଆପଣମାନେ ପକେଇ ପାରବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଯଦି ଆପଣମାନେ ମିଶଉଛନ୍ ବେଲେ ଜିଙ୍କ୍ ସଲଫେଟ୍ 33% ଆଉ ଯେନ୍ଟା କି 15% ସଲଫର୍ ଥିବା, ସେ ଜିନିଷଟା ଆପଣମାନେ ଜିଙ୍କ୍ ସଲଫେଟ୍ ଯେନ୍ଟା କି ଏକଡ଼କେ 2ରୁ 3 କେଜି ପକାବ, ବେଶୀ ତ ନାଇଁ ପକାବ, ଏକଡ଼କେ 2ରୁ 3 କେଜି ଲେଖାଏଁ ପକାବାକେ ପଡ଼ବା। ତ ଆପଣମାନେ ଯଦି ବି ଏତେ ଯଦି ବି ପକେଇଦେବେ, ଆଉ ତାର୍ ସାଙ୍ଗେ ଯଦି ବି ପଟାସ୍ ପକଉଛନ୍ ବେଲେ ବହୁତ ଭଲ୍ ହେବା। ଆଉ ପଟାସ୍ ଯଦି ବି ପକଉଛନ୍ ବେଲେ ଆପଣମାନଙ୍କର ପୋଲ୍ ବି ନାଇଁ ଯାନ, ଧାନ୍ ଫ୍ରୁଟ୍ ଫ୍ରୁଟ୍ ହେବା। ଭାଇମାନେ, ଇ ଜିନିଷଟା ଯେନ୍ଟା କି ଆପଣମାନେ ପକଉଛନ୍ ବୋଲେ ୟୁରିଆ ସାର୍ରେ ମିଶେଇ କରି ଆପଣମାନେ ପକେଇ ପାରବେ ଇଜି କରି। ତ ଆପଣମାନକେ ଇ ପ୍ରଡକ୍ଟଟା ଯଦି ବି ଅର୍ଡ଼ର କରବାକେ ଚାହୁଁଛେ ବୋଲେ ଆମ ତରଫରୁ କରିପାରବ, ଆଉ ମୁଇଁ କଣ୍ଟାକ୍ଟ ନମ୍ବର ଦେଇଛେଁ, ଆପଣମାନେ କଣ୍ଟାକ୍ଟ କରି କରି ବି ପଚରି ପାରବେ। ତ ଆପଣମାନେ ଇଟା ତ ଜାନଲେ, ଏକଡ଼କେ 2 କେଜି ଲେଖାଏଁ ପକାବା ଯେନ୍ଟା ବି ପଡ଼ବା। ତ ଇ ଜିନିଷଟା ଆପଣମାନେ ଯଦି ବି ଏତେ ଯଦି ବି ପକେଇଦେବେ, ଆଉ ଜିଙ୍କ୍ ସଲଫେଟ୍ ଯଦି ବି ଆପଣମାନେ 33%ର 3 କେଜି ଯଦି ପକେଇଦେବେ ବୋଲେ ଆପଣମାନଙ୍କର ପିଲ୍ ଗଣି ନି ପାରନ, ବହୁତ ହେଇଯିବା। 10ଟା ଯଦି 20ରୁ 30 ପିଲ୍ ନିହାତି ଆଏବା। ତ ଭାଇମାନେ, ଇ ଜିନିଷଟା ବହୁତ ସାରା ଚାଷୀମାନେ ଭାବସନ୍ କି ମୁଇଁ ତ ଉଷୋ ମାରିଛେଁ, କେନ୍ କେନ୍ ଜିନିଷ୍ ମାନେ ଆନିଥିବେ ଆରୁ ମାରି ଦେଇଥିବେ ଆରୁ ମୋର୍ ଧାନ୍, ମୁଇଁ ଉଷୋ ମାରିଥିନି ଆରୁ ମୋର୍ ଧାନ୍ଟା କମିଗଲା, ମୋର୍ ଅମଲ୍ ବେଶୀ ନାଇଁ ହେଇପାରିଲା। ମେନ୍ ପଏଣ୍ଟ ଇଟା ହେଲା କି ଆପଣମାନେ ଯଦି ବି ଚାଷ୍ କରୁଛନ୍ ବୋଲେ ମେଡିସିନ୍ ଜରୁର୍ ପକାବେ, ଭଲ୍ ମେଡିସିନ୍। ଆଉ ପିଲ୍ ଯଦି ବି ଯେତେ ହେବା ବୋଇଲେ ଆପଣମାନଙ୍କର ଅମଲ୍ ବି ସେତେ ବଢ଼ବା। ପିଲ୍ ଯଦି ବି ନି ହେଲା ବୋଇଲେ ଆପଣମାନଙ୍କର ଅମଲ୍ ବି ନାଇଁ ହେଇପାରେ। ତ ଇ ଭିଡିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ।